ଦେଖୁନ୍, ପିଏମ କିଷାନ କେବେ ପଡ଼ବା ଯେ ଆଜି ତକ୍ ଡେଟ୍ ଘୋଷଣା ନି ହେବାର୍ ତାଲି ସରକାର ତରଫନୁ। ଆପଣମାନେ ବହୁତ ସାରା ଭିଡିଓରେ ଦେଖି ପାରୁଥିବ, ଆସିଗଲା ପିଏମ କିଷାନ, ଆସନ୍ତା କାଲି ପଡ଼ିବ, ଘଣ୍ଟେ ଭିତରେ ପଡ଼ିବ, ଏନ୍ତା ବୋଲି କିଛି ଅପଲୋଡ କରିଛନ୍ ଭିଡିଓ ମାନେ। ମୋର୍ କହେବାର୍ ମାନେ, ମୁଇଁ ନି କହେବାର୍ ଏଇଟା, ଆପଣମାନେ ନିଜେ ଚେକ୍ କରିପାରବେ ପିଏମ କିଷାନ କେବେ ପଡ଼ବା ଯେ, କେନ୍ ତାରିଖ ନେ ପଡ଼ବା ଯେ, ବୁଝିଲେ କି ନି? ଆପଣମାନେ ଛୁଚାଡ଼ା ସେ ୟୁଟ୍ୟୁବ ଭିଡିଓ ଦେଖିକିନା ଛୁଚାଡ଼ାକେ ଟାଇମ୍ ଲସ୍ ହଉଛେ। ଏଇନା ଦେଖୁନ୍, 24 ଫେବୃଆରୀ 2025 ନେ ପଡ଼ିଥିଲା 19 ନମ୍ବର କିସ୍ତି। ଆର୍ ବାକିଟା ବର୍ତ୍ତମାନ ନି ପଡ଼ବାର୍ ତାଲି, ସେଟା କେବେ ପଡ଼ବା, କେନେ ପଡ଼ବା ଯେ, ସେଟା ଆପଣମାନକେ ଇ ୱେବସାଇଟ୍ରେ ଦେଖେଇଦେମି କେତେ ତାରିଖ ପଡ଼ବା ଯେ ଲେଖବା ଡାଇରେକ୍ଟ, ବୁଝିଲେ କି ନି? ଆପଣମାନେ ବି ଯାଇକରି ଦେଖିପାରବେ କେତେ ତାରିଖ ପଡ଼ବା କାଣା ଯେ। ପହଲା କରି ଆପଣଙ୍କର କ୍ରୋମ୍ ବ୍ରାଉଜରକେ ପଲେଇ ଯିବେ, ଇନେ ଲେଖିଦେବେ ପିଏମ୍ ଇଭେଣ୍ଟ, ପିଏମ୍ ଇଭେଣ୍ଟ ଲେଖିକରି ସର୍ଚ୍ଚ କରିନେବେ। ତାପରେ ଏନ୍ତା କରି ୱେବସାଇଟ୍ରେ ଆଏବା, ଇ ଉପରେ ଆପଣମାନେ କ୍ଲିକ୍ କରିଦେବେ, ବୁଝିଲେ କି ନି? ଯେନ୍ତା କ୍ଲିକ୍ କରିଦେବେ, ନୂଆ କରି ପେଜ୍ ଗୁଟେ ଓପନ୍ ହେଇଯିବା। ଦେଖୁନ୍, ତଲକେ ଗଲା ପରେ କାଣା ହେବା? ଏନେ ଆପଣ କେତେ ତାରିଖ କାଲିଆ ଯୋଜନା ପିଏମ୍ କିଷାନ ପାଇଥିଲେ, କେବେ ପଡ଼ବା, କାଣା ନି ଯେ ସବୁ ଇନେ ଗୁଟେ ଗୁଟେ କରି ଦେଖେଇଦେବା, ବୁଝିଲେ କି ନି? ଆପଣ କାଣା କରବେ, ଇ ଭ୍ୟୁ ଅଲ୍ ନେ କ୍ଲିକ୍ କରିଦେବେ। ଭ୍ୟୁ ଅଲ୍ ନେ କ୍ଲିକ୍ କରିଦେଲା ପରେ ଆର୍ ଗୁଟେ ପେଜ୍ ଓପନ୍ ହେଇଯିବା। ଇନେ ଆପଣକେ ସବୁ କେତେ ତାରିଖ ପଡ଼ିଥିଲା, ଗୁଟେ ଗୁଟେ କରି ଦେଖେଇଦେବା, ବୁଝିଲେ କି ନି? ଏନେ ଦେଖୁନ୍, 19 ନମ୍ବର ଇନଷ୍ଟଲମେଣ୍ଟ 24 ଫେବୃଆରୀ 2025ରେ ପଡ଼ିଥିଲା। ଇଆଡ଼େ ଦେଖୁନ୍, ତାପରେ ତଲକେ କରିଦେଲା ପରେ ଦେଖୁନ୍, ଇନେ 18 ଜୁନ୍ରେ ପଡ଼ିଥିଲା। ଏନ୍ତା 4 ଦିନ 5 ଦିନ ଆଗେ ପଛେ ହେସି। ଏବେ ଦେଖମା ବୋଲେ 25 ଆଡ଼େ ପଡ଼ିପାରେ, 20-25 ଆଡ଼େ ପିଏମ୍ କିଷାନଟା ଆସିପାରେ। ସରକାର ଘୋଷଣା ନି କରବାର୍, ଅନୁମାନିକ ଦେଖମା ବୋଲେ 20-25 ଆଡ଼େ ଆସିପାରେ। ଭିଡିଓଟା ଏତେ ଥିଲା। ଭିଡିଓ ଭଲ୍ ଲାଗିଥିଲେ ଆମର୍ ଭିଡିଓକେ ଗୋଟେ କରିଦେବେ ଲାଇକ୍, ଆର୍ ଆମର୍ ଚ୍ୟାନେଲ୍କେ ଗୋଟେ କରିଦେବେ ସବସ୍କ୍ରାଇବ୍, ଯେନ୍ତା ଆମେ ନୂଆ ନୂଆ ଭିଡିଓ ମାନେ ଅପଲୋଡ୍ କରୁଥିମୁ, ଆପଣମାନଙ୍କର ପାଖକେ ଜଲ୍ଦି କରି ପହଞ୍ଚି ଯିବା।